Hello guys, welcome back to ମୋର ଚ୍ୟାନେଲ୍। ମୁଇଁ ନିକି, ମୋର୍ ଚ୍ୟାନେଲ୍ ଆବର୍ କତନ୍ ଭ୍ଲଗ୍‌ରେ ଆପଣମାନକୁ ସ୍ୱାଗତ କରୁଛେଁ। ଆଶା କରୁଛେଁ ଆପଣମାନେ ସଭେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ରାଧେ ରାଧେ। ତ ଆଜି ହଉଛେ ଆମର୍ ହିନ୍ଦୁମାନର୍ ସଭ୍ରୁନୁ ବଡ଼୍ ପରବ୍ ରାମ୍ ମନ୍ଦିର୍ ପ୍ରାଣ ପ୍ରତିଷ୍ଠା। ତ ଆଜି ଆମେ ସବୁ ହିନ୍ଦୁ ମିଶିକରି ପୁରା ଯେତ୍କି ବି ଦୁନିଆରେ ଅଛୁଁ, ଭାରତରେ ଅଛୁଁ, ସଭେ ସେଲିବ୍ରେଟ୍ କର୍ମା, ସଭେ ଦିଆ ଜଲାମା, ସଭେ କଲସ୍ ବସାମା। ତ ଆଜିର୍ ନା ତ ଦିୱାଲୀ ଯେନ୍ତା ସେଲିବ୍ରେଟ୍ କରାଯିସି କିନି, ଦିୱାଲୀ ନାଇଁ ସେ, ତାର୍ନୁ ବି 100 ଗୁନା ଅଧିକା ହେନ୍ତି ସଭେ ସେଲିବ୍ରେଟ୍ କର୍ମା। ମୋର୍ ଆଉ ମୋର୍ ଫ୍ୟାମିଲିର୍ ତରଫରୁ ଆପଣମାନଙ୍କୁ ସବକେ ରାମ ମନ୍ଦିର ପ୍ରତିଷ୍ଠାର, ମାନେ ପ୍ରାଣ ପ୍ରତିଷ୍ଠାର ବହୁତ ସାରା ଶୁଭେଚ୍ଛା ଆଉ ଶୁଭକାମନା। ସଭେ ବହୁତ ଭଲସେ ସେଲିବ୍ରେଟ୍ କର। ଆମର୍ ରାମ ଭଗବାନ ଆସୁଛନ୍ ନା। ଜୟ ଶ୍ରୀ ରାମ। ଆଜି ଦାଦା ଘରର୍ ଗୁଟେ ଘର୍ ପ୍ରତିଷ୍ଠା ଅଛେ, ଯେନ୍ଟା କି ଆମେ ଏଭେ ଯିମା ସେଠାନ୍‌କେ। ମାମା କଲ୍ କରିଥିଲେ, କହିଲେ ନ ଜଲ୍ଦି ରେଡି ହୁଅ ବୋଲି, ଫେର୍ ଯିବେ ମତେ ଛାଡ଼ି କରି ଆସ୍‌ବେ। ତ ସେଥିର୍ ଲାଗି ଫେର୍ ତାଙ୍କୁ ଅଫିସ୍ ଯିବାର୍ ଥିସି ନା, ହେଥିର୍ ଲାଗି ହରବଡ଼ଉଥିଲେ ଟିକେ। ତ ଯାଉଛେଁ ମୁଇଁ ସେନ, ସେନ ଫେର୍ ଭେଟ୍ ହେମା, ଟାଟା। ଲାଇଟ୍ ଅଫ୍ କରିଦେସିଁ ଗା, ଯଦି ଲାଇଟ୍ ଅନ୍ ଥିଲେ ଇଲେକ୍ଟ୍ରିକ୍ ବିଲ୍ ବଚାମା। 4500 ମାସ୍‌କୁ ଆସୁଛେ ଏଟା କିନି, ଟିକେ ହେଲେ କମ୍ ହେଇଯିବା। ତ ଚାଲ ଯାଉଁ। ତ ଏନେ ଆମେ ଯାଉଛୁଁ, ଆପଣମାନେ ସବୁ ଦେଖିପାରୁଥିବେ। ଟିକେ ବାଗର୍ ଭିଡିଓ ବନି ଯାଇଥିଲା, ବେଲେ ଡାଲିଦେଲି, ନାହେଲେ ତ ନି ଡାଲିଥିତି। ଭିଡିଓ ନି ବନଉଥିଲି ଆକ୍ଚୁଆଲି ଇଠାନ, ତ ବନିଗଲା ବେଲେ ଛାଡ଼ି ଦଉଛେଁ। ତ ଏଇଟା ଆମେ ଯାଉଛୁଁ। ଏ ଘରୁ ବାହାରବ କିନି ଟିକେ ଜୋର୍ ଯିମି କହେବ ନି କହେ, ଏନ୍ତା ଫାଟକ୍ ପଡୁଥିସି ଯେ ନା, ମହା ରାଗ୍ ଲାଗ୍‌ସି। ଯେବେ ବି କିନି ଯେନ୍ ବି ଟିକେ ଯିମି କହେବ କିନି, ଖାଲି ଫାଟକ୍ ପଡୁଥିସି। ମୋର୍ ମାମାର କାମ୍ ବି କେବେ ନି ସରେ। ସେନୁ ମତେ ଇନ ଟିକେ ରହ କହେଲେ, ଆଗ ଯାଇଥିଲେ ତାପରେ ଜେରକ୍ସ କରବାର୍ ଲାଗି କାଣା। ଇଟା ଦେଖ, ରାମ ମନ୍ଦିର ପ୍ରତିଷ୍ଠାର କ୍ରାଉଡ୍, ମାନେ ଯେନ୍ ବି ଯିବ କିନି ଖାଲି ଭୋଗ ଦଉଛନ୍, ଭୋଗ ଦଉଛନ୍, କିଛି ନା କିଛି, କିଛି ନା କିଛି ହଉଛି ପୁରା ରାସ୍ତା ସାରା। ଯେନ୍ ଗଲି ଗୁଟେ ବି ଢୁକି ଯିବ କିନି, ସେନ ବି କିଛି ନା କିଛି ହଉଛେ। ତ ଇଟା ଆମେ ଯାଉଥିଲୁ, ଦେଖ ଇନ ବି ହଉଛେ। ସବୁନ ରାମ ଭଗବାନର ଖାଲି ହଉଛେ, ଆଉ କିଛି ନାଇଁ ହେବାର୍। ତ ଆମେ ସେଠାନ୍‌କେ ଯାଇକରି ଲୋକେସନ୍‌କେ ପହଞ୍ଚି ଗଲୁ। ଏଇଟା ଆମେ ଏଣ୍ଟର କରୁଛୁଁ, ବାହାରେ ଖାନା ପିନାର ସବୁ କରି। ଭଲ ଲାଗୁଛି? ଯା, ଉଧର ଖଡ଼ା ହଉଛି। इधर भी घर बनेगा तो किचन में बोल रहे हैं। क्या खाए? धुआं लग रहा है। रील्स बना रही दिया। ଏ ଆଇ ଦି। ଖରା ବହୁତ ହଉଛେ ଇନ। ମୁଇଁ ନା ତମକେ ମାନକେ ଇନର୍ ଭିଉ ଦେଖଉଛେ, କେତନି ମସ୍ତ ଅଛେ, ବହୁତ ବଢ଼ିଆ ଅଛେ, ରହ। ବାନି। ଇନର୍ ନା ଭିଉ ଦେଖ କେତନି ମସ୍ତ ଅଛେ। ମାନେ ଘର୍ ମାନେ ଅଛେ, ଆଉ ଛୋଟ୍ ଛୋଟ୍ ଘର୍ ଅଛେ, ଆଉ ପାଖେ ପାଖେ ଅଛେ, ହେଲା। ହେଥିର୍ ଲାଗି ବହୁତ ଭଲ୍ ଲାଗୁଥିଲା। ଆଉ ତାର୍ ସାମ୍ନାଟା ତ ଓହୋ, ଓ ମାଇ ଗଡ୍, ମସ୍ତ ଲାଗ୍‌ସି। ଆଉ ହେନୁ କିନି ଢାଳେଶ୍ୱର୍ ମନ୍ଦିର୍ ଦିଖ୍‌ସି, ଆର୍ ମାନେ ବହୁତ ପାଖେ ସେ ଗଛ୍ ଛିଙ୍କି ଦେଇଛେ, 2 କିଲୋମିଟର ଖାଲି ଅଛେ ଇନୁ। ମସ୍ତ ମସ୍ତ ପେଦଲ୍ ବି ଯାଇପାରବେ ସଭେ ନା। ଆମର୍ ଘର୍ ତ କେତେ ଦୂରେ ଅଛେ। ଦେଖ, ଇନ ରାମ ମନ୍ଦିର୍ ନ ଭୋଗ୍ ବନଉଥିଲା, ଏନ ଝଣ୍ଡା ଯେନ୍ ଗାଡ଼ିଛନ୍, ଏନ ଗୁଟେ ମନ୍ଦିର୍ ଅଛେ, ଏନ ଭୋଗ୍ ବନଉଥିଲା। ବହୁତ ବଢ଼ିଆ ଲାଗଲା, ବହୁତ ନେଚୁରାଲ୍ ଜାଗା ଅଛେ, କାଏଁ କି ସେନ ମନ୍ଦିର୍ ଅଛେ ନା, ହେଥିର୍ ଲାଗି ଭଲ୍ ଲାଗୁଥିଲା, ଆଉ କାଣା, ନାହେଲେ କାଣା ଅଛେ। ଆଉ ଇନର୍ ଗୁଟେ କଥା କାଣା ଏ ଜାନିଛ? ଛାତ୍ ମାନେ ପୁରା ଲାଗି ଲାଗି କରି ଅଛେ, ମାନେ ଚାର୍ ଲୁକର୍ ପାଞ୍ଚ ଲୁକର୍ ଛାତ୍ କିନି ପୁରା କନେକ୍ଟେଡ୍ ଅଛେ। ତମେ ଇତାର୍ ଛତ୍ ନୁ ସେତାର୍ ଛତ୍, ସେତାର୍ ଛତ୍ ନୁ ସେତାର୍ ଛତ୍, ମାନେ ମସ୍ତ ଯାଇପାରବ, କିଛି ଅସୁବିଧା ନାଇଁ ହୁଏ। ଇନ ମାମି ଘରେ ହିନାକେ ଧମକଉଥିଲେ, "ଖାଇବୁ ଯା" ବୋଲି। ବୋଇଲେ ସେ କହେଲା, "ମୁଇଁ ନି ଖାଏଁ" କହେଲା। ବୋଇଲେ କେବେ ଖାଇବୁ କହୁଥିଲେ। ଇ ବାବୁ ଦେଖ କେତେ କ୍ୟୁଟ୍ ଅଛେ, ତାର୍ ନାଁ ପ୍ରିୟାଂଶ। ଏ ପ୍ରିୟାଂଶ କହିଥିଲେ ବୋଇଲେ ଦେଖିଥିଲା। ତ ଏଇଟା ଆମେ ସଭେ ଖାଇବାର୍ ଲାଗି ଆସି ଯାଇଥିଲୁ, ଖାଇବାର୍ ଲାଗି ଯାଉଥିଲୁ। ଅଞ୍ଜଲି ବି ଆସ୍‌ଲା ତାର୍ ଗ୍ୟାଙ୍ଗକେ ଧରିକରି, ମାନେ ତାର୍ ସାଙ୍ଗସାଥି ମାନର୍ ଗ୍ୟାଙ୍ଗକେ ଧରିକରି ଆସ୍‌ଲା। ଆଉ ଏଇଟା ପ୍ଲେଟ୍ସ ମାନେ ଧରଲୁ, ଆଉ ଏଇଟା ବାନି ଛିନୁଛେ, ତାର୍ ପରେ ମୁଇଁ ଛିନମି। ଆମେ ସେନୁ ଖାଏମା ନେଇକରି। କାଣା କାଣା ବନିଛେ ଯେ ଦେଖ। ଭାତ, ଭାତ, ଭାତ। ଦାଲ୍ ଦିଅ ରେ, ଏ ସବଜି ଦିଅ, ପନିର ବି ଦିଅ। ସବୁ ଆମର୍ ପେଟ୍‌କେ ଯିବା ଇହାଦେ। ଆଉ 2 କେଜି, 2 କେଜି ମୋଟାମା ଇହାଦେ। ନା, ଟିକେ ନି ଖାଏବ କିନ୍ତୁ ଖାଲି ସେ ମୋଟେଇ ଯିବ। ଲୋକମାନେ ଅଛନ୍ ଯେ କେତେ ଖାଉଛନ୍, ଫିର୍ ଭି ନି ମୋଟାନ୍, ଲେକିନ୍ ଆମେ ଯେନ୍ ଟିକେ ନି ଖାଏବ କି ମୋଟାବ 2 କେଜି, ସେଥିର୍ ଚିନ୍ତା ଧରବା। ହେନା ଖାଉଛି ଦେଖ, କ୍ୟୁଟ୍ ଦିଖୁଛେ ନା? ହେନା ବହୁତ କ୍ୟୁଟ୍ ଦିଖସି। ଏ ମା ଗୋ, ତାର୍ ଖାଏବା ଝଡ଼ି ପଡ଼ବ, ତାର୍ ଖାଏବା ଦେଖିଦେଲେ। ଦେଖ, ଇନ ମହିଳା ମହୋତ୍ସବ ଚାଲିଛେ। ସବୁ ମହିଳାମାନେ ଇନେ ଅଛନ୍। ବାନି କାଏଁ କହୁଥିଲା ଜାନିଛ? ମତେ ଖାଏବାର୍ ଲାଗି ତ ଆହୁରି ମନ୍ ଅଛେ, ବଟ୍ କାଏଁ କରବୁ, ମୋର୍ ପେଟ୍‌ରେ ଜାଗା ନିନ କହୁଥିଲା। ଏନ୍ତା ଷ୍ଟାଇଲ୍ ଥି କହୁଥିଲା ଯେ ନାଇଁ ବା କହେବା। ଫେର୍ ଆମେ ଇଟା ଆସୁଥିଲୁ, ହଁ, ଆମେ ଆସିଗଲୁ 3:30, 4 ବଜେ ପଲେଇ ଆଇଲୁ ସେନୁ। ଆମେ ଢାଡ଼େଶ୍ୱର୍ ମନ୍ଦିର୍ ଯିମା, କି ଆଉ ଗୁଟେ ଭିଡିଓ ଅଛେ ତାର୍ ଢାଡ଼େଶ୍ୱର୍ ମନ୍ଦିର୍, ଯେନ୍ଟା କି ଯାଇକରି ଦେଖବ। କାଏଁ କି ଇଥିର୍ ଲାଗି କି ଇଟା ଲଙ୍ଗ୍ ହେଇଗଲା ତ, ବେଲେ ଭେଲ୍ ତମକେ ମାନକେ ପସନ୍ଦ ନି ଆସବା, ଇ ଗୁଟେ ଭିଡିଓରେ ଏତେ ଲଙ୍ଗ୍ ଦେଇ ଦେଇଛନ୍ ବୋଲି, ସେଥିର୍ ଲାଗି ଆଉ ଗୁଟେ ଭିଡିଓ କରାହେଇଛେ। ଇ ଗାଏଟା ମୋର୍ ପାସ୍ ପାସ୍ ପଲେଇ ଯାଉଥିଲା ଖାଲି। କେତେ ଖେଦୁଥିଲି, ଫିର୍ ଭି ମୋର୍ ପାସ୍‌କେ ହିଁ କୁଦୁଥିଲା। ମୁଇଁ ତ ଡରି ହେଇଗଲି। ତାର୍ ପରେ ଫେର୍ ଇହାଦେ ଯାଉଛୁଁ ଆମେ, ଟାଟା। ଆମର୍ ଆଉ ଗୁଟେ ଭିଡିଓ ଆଏବା ଇଥିର, ଦେଖବ।